So hello guys, welcome back to my new vlog. ତ ମୋର୍ ଦୁଇପହରିଆ ଭ୍ଲଗ୍ ନ ଯେନ୍ତା କି ଦେଖି ପାରୁଥିବ, ଇ ବାବୁର ଆଇଫୋନ୍ ଟିକେ ଦେଖେଇ ଦେବ, ଆଇଫୋନ୍ ଟିକେ ଦେଖେଇ ଦେ ଟିକେ, ଆଇଫୋନ୍ ଟିକେ। ତ ଦେଖି ପାରୁଥିବ ଆଇଫୋନ୍, କଲ୍ ନ ଯିବ। ତ ବାବୁର ଆଇଫୋନ୍ ଟିକେ ଦେଖି ପାରୁଥିବ। ବାବୁର ଆଇଫୋନ୍ ଦେଖିକରି ପାଗଲ ହେଇଯିବ। ଆଇଫୋନ୍ ଦେଖିକରି ପାଗଲ ହେଇଯିବ। ଯେନ୍ ହିସାବେ ଆଇଫୋନ୍‌ର ଦାମ ହେଲା 65,000। ତ ଆମେ ଏବେ ଯାଉଛୁଁ ଗୁଟେ ସୁଟ୍ ଗୁଟେ କରି ଭିଡ଼ିଓ ଗୁଟେ ବନେଇ ଯାଉଛୁଁ। ତ ଯେନ୍ତା କି ଦେଖମା ଚାଲ। ତ ମୋର୍ ଭାଇ ମାନେ ଇଟା ରେଡ଼ି ହେଇ ସାରନୁ ନା ଆମେ, ମୋର୍ ଭାଇ ହାଫ୍ ପ୍ୟାଣ୍ଟ ପିନ୍ଧିକରି ଏଖା ସୁଟ୍ କରମି ବୋଲୁଛେ। ତ ଯିମା ଚାଲ। ଠିକ୍ କଥା କହିଲା ଭାଇ। ପୁରା ଆକ୍ଚୁଆଲି ସେକେଣ୍ଡ ହ୍ୟାଣ୍ଡ ଏଖା ମିଲବା। ଏଛେନ୍ ଗଲା ଧାପ ସବୁ ଭିଡ଼ିଓ ବଗେରା କାଣା କାଣା ଅପଲୋଡ଼ ହେବା। ଚାଲ ଦେଖମା। ତ ଭାଇ ଗାଡ଼ି ନ ବଗି ସାରନୁ ନ। ଦେଖି ପାରୁଛ ତ, ଇଟା ହେଲା ରବର। ତ ଫାଇନାଲି ଆମେ ଗାଡ଼ି ନ ବଗିକି ଆମେ ଯାଉଛୁ ଏଖନକା। ଏଟା ଟିକେ ଦେଖ ବଡ଼ ଭାଇ। ଇଟା ହେଲା ଆମର୍ ଜୋର୍ ଫିଲହାଲ। ତ ପାଏନ୍ ନି ଆସବାର୍ ନ, ପାଏନ୍ ଆଗଲୁ ଆସୁଥିଲା। ତ ଆମେ ଫାଇନାଲି ଇଟା ଯାଉଛୁ, ଯେନ୍ଟା କି ଆମର୍ ବ୍ରିଜ୍ ଉପରେ ଆସୁଥିଲା। ଫାଇନାଲି ଯେନ୍ଟା କି ଆମେ ବ୍ରିଜ୍ କେ ପହଞ୍ଚି ସାରିଲୁ, ସିଆଡ଼ୁ ଅଟୋ ଗୁଟେ ପହଞ୍ଚି। ଆମର୍ ଗାଁନ କେବେ ଅଟୋ ନାଇଁ ଥାଇ। ଫାଇନାଲି ଜୋର୍ ଦେଖି ପାରବ, ଇ ପ୍ରକାରରେ ପାଏନ୍ ଯାଉଛେ ଏବେ କମ୍ କମ୍। ତ ଆମର୍ ଇନ ବସ୍ତ୍ରାମ ଗୁଡ଼ି ଗୁଟେ ଅଛେ, ଯେନ୍ଟା କି ପୂଜା କରସନ୍, ଯେନ୍ଟା କି ଫେମସ୍ ଅଣ୍ଡ୍ରେଇ ଅଛେ। ଫାଇନାଲି ଆମେ ଅଣ୍ଡ୍ରେଇ ଗାଁକେ ପହଞ୍ଚି ଯାଉଛୁ ନା। ଗାଁନ ବସିଛନ୍। ଫାଇନାଲି ଗାଡ଼ି ମାନେ ଅଛେ ରାସ୍ତାନ। ଫାଇନାଲି ଇଆଡ଼େ ଗୁଟେ ଛୁଆମାନେ ଯେନ୍ ହିସାବେ ନଦୀ ନ ଡେଉଁଛନ୍ ଯେ କହନ। ଏଛେନ୍ ଗୁଟେ ଗାଡ଼ି ଗୁଟେ ଆସ୍ଲା ବେଳୁ ଆମକେ ଠୁକେଇ ଦେଇଥିଲା ନା ପୁରା। ଟେକ୍ନୋଲୋଜିଆ। ତ ଫାଇନାଲି ଦେଖିପାରୁଥିବ, ଟ୍ରାକ୍ଟର ଗୁଟେ ଯେନ୍ ହିସାବେ ଟ୍ରଲି ଟେକି କରି ଛାଡ଼ି ଦେଇଛନ୍ ଯେ କହନ, ଗାଡ଼ିର ସପକ୍ ନି କାମ୍ ଦେବାର୍। ତ କାଣା ହେଇଛେ ଯେ ମୁଇଁ ବି କହି ନି ପାରେ। ଇଟା ହେଲା ପପୁ। ଇଟା ହେଲା ପପୁ। ତ ଆମେ ଯେନେକେ ଭିଡ଼ିଓ ସୁଟ୍ କରବାର୍ ଅଛି, ସେନେକେ ଫାଇନାଲି ପହଞ୍ଚି ଯାଉଛୁଁ। ତ ଫାଇନାଲି ଆମେ ପହଞ୍ଚି ସାରନୁ ନ। ଫୋନ୍ ଟେ କର ଆମେ। ତ କେନ୍ ଇନ ଯେ ଫୋନ୍ ଟିକେ କରବାର୍ ଅଛି ଆମକେ। ତ ଆମେ ପହଞ୍ଚି ସାରନୁ ନ। ତ ଟିକେ ସାର୍ ଭାଇ, କାଣା କହେବୁ କେଁ? ଦେଖୁଛ, ଏଇଟା ଭାଙ୍ଗ ଧରୁ। ଟିକେ କହିଦେ ଟିକେ କିଛି ଗୁଟେ। ଏବେ ତ ଏଇଛୁଁ ଦେଖୁଁ, ଭିଡ଼ିଓ ସୁଟିଂ କରା ଅଛେ। ଆଉ କଣ୍ଟିନ୍ୟୁ ଭିଡ଼ିଓରେ ବନେଇ ରହିଥ, ଜାଣି ପାରବ ଯେ ଭିଡ଼ିଓ ଆମେ ଟ୍ରାକ୍ଟର ବାବଦେ କେନ୍ଟା କାଣା କହେମୁ ଆରୁ କେନ୍ଟା ଭିଡ଼ିଓ ବନାମୁ। ହଁ, ଅଛେ, ଅଛେ, ନମ୍ବର ଅଛେ। ସବୁ କିଛି ଭିଡ଼ିଓ ମାଧ୍ୟମରେ ଜାଣି ପାରବ। ତ ଫାଇନାଲି ଯେନ୍ତା କି ଇଆଡ଼େ ଜେସିବି ଅଛେ, ଆର୍ ଇଆଡ଼େ ଟ୍ରାକ୍ଟର ଦୁଇଟା ଅଛେ, ଯେନ୍ତା କି ହେଲା ମହିନ୍ଦ୍ରା, ସରି, ଜନ୍ ଡିୟର। ତ ଆଜି ଭିଡ଼ିଓ ବନାବାର ଅଛି। ଟ୍ରାକ୍ଟର। ଠିକ୍ ଅଛି ନା? ହଁ, ଠିକ୍ ଅଛି।